ପୋଏଟ୍ରି ଫର୍ you Sambalpuri ୟୁଟ୍ୟୁବ୍ ଚ୍ୟାନେଲର ସବୁ ଦର୍ଶକ ବନ୍ଧୁମାନକେ ହେମନ୍ତ ସାହୁର ଜୁହାର। ଦର୍ଶକ ବନ୍ଧୁ, ଆମର୍ କଲିଯୁଗର ମନୁଷ୍ ଯେନ୍ ସଂସାରକେ, ପୃଥିବୀକେ ଧ୍ୱଂସର ପଥେ ନେଇ ଚାଲିଛେ, ସେ ଉପରେ ଆଜିର ଇ କୋଶଲି କବିତା, କବିତାର ନାଁ କଲିଯୁଗର ମନୁଷ୍। ଆଶା କରମି ଆପଣମାନେ ମୋର୍ ଇ କବିତାକେ ଗୁର୍ଦୁ ଗୁର୍ଦୁଟେ ଭଲ୍ ପାଇବାଟା ଦେବେ, ଆଶୀର୍ବାଦ ଦେବେ, ଭିଡିଓକେ ଲାଇକ୍ କରବେ, ଚ୍ୟାନେଲକେ ସବସ୍କ୍ରାଇବ୍ କରବେ। ଆସୁନ୍ ଶୁନମା ଇ କବିତା କଲିଯୁଗର ମନୁଷ୍। ଦେଖ ତ ହୋ ଇ ମନୁଷ୍‌କେ, ନିଜର ହାତେ କରୁଛେ ନିଜର ବିନାଶ। ନିଜର ହାତେ କରୁଛେ ନିଜର ବିନାଶ। କାମ ବାସନା ମୋହ ମାୟା ବାନ୍ଧିଛେ କଲିଯୁଗର ମନୁଷ୍‌କେ ନାକ ଫାଁସ, କଲିଯୁଗର ମନୁଷ୍‌କେ ନାକ ଫାଁସ। ଉପରେ ବିଧାତା ସବୁ ଦେଖୁଛେ ଜାନୁଛେ, ଫେର୍ ଭି ମନୁଷ୍‌କେ ନାଏନ ରଚେ ଡର, ଫେର୍ ଭି ମନୁଷ୍‌କେ ନାଏନ ରଚେ ଡର। କରି ଚାଲିଛେ ପାପ ଅଧରମ ଅତ୍ୟାଚାର, ଅମୃତର ସନ୍ତାନ ସଂସାରେ ବାଣ୍ଟୁଛେ ଜହର, ଅମୃତର ସନ୍ତାନ ସଂସାରେ ବାଣ୍ଟୁଛେ ଜହର। କଲିଯୁଗର ମନୁଷ୍ ବିନାଶର ବାଟେ ସତେ କେତେ ଋଷୁ ବଢ଼ି ବଢ଼ି ଯାଉଛି, ସତେ କେତେ ଋଷୁ ବଢ଼ି ବଢ଼ି ଯାଉଛି। ପାପର ଭାର ସହି ନାଇଁ ପାରୁଛେ ଧରତୀ, ଧରତୀ ମାର ଛାତି ବି ଫାଟି ପଡୁଛେ, ଧରତୀ ମାର ଛାତି ବି ଫାଟି ପଡୁଛେ। ପାପ ଧୋଇ ଧୋଇ ଥକି ଗଲାନ ବର୍ଷା ରାନୀ, ତାର୍ ଅମୃତ ବୁନ୍ଦ ସରି ସରି ଆଏଲାନ, ତାର୍ ଅମୃତ ବୁନ୍ଦ ସରି ସରି ଆଏଲାନ। କେନ ପାଏଲ ଆଗର ସେ ବଉଲି ଧୁକା, ଲାଗୁଛେ ସତେ ପ୍ରକୃତି ବି ରୁଷି ଗଲାନ, ଲାଗୁଛେ ସତେ ପ୍ରକୃତି ବି ରୁଷି ଗଲାନ। ମନୁଷର ଲାଗି ସରିଗଲେ କେତେ ଜୀବଜନ୍ତୁ, କେତେ ଗଛ୍ ଖୁଟ୍‌କେ ସେ ତ କାଟିଦେଲା, କେତେ ଗଛ୍ ଖୁଟ୍‌କେ ସେ ତ କାଟିଦେଲା। ଗାଁ ମୁଡ଼ସାର ସେ ବୁଢ଼ା ବରଗଛ୍ ଭି ନାଏନ, ଖରା ଦିନେ କେତେ ଛାଏଁ ଛଇଁରା ଦେଉଥିଲା, ଖରା ଦିନେ କେତେ ଛାଏଁ ଛଇଁରା ଦେଉଥିଲା। ପୃଥିବୀ ଯାକ ଲାଭା ଲେକେ ତପୁଛେ, ପୃଥିବୀ ଯାକ ଲାଭା ଲେକେ ତପୁଛେ, କେଡ଼େ ସୁନ୍ଦର ପରିବେଶ ମଇଲା ହେଉଛେ, କେଡ଼େ ସୁନ୍ଦର ପରିବେଶ ମଇଲା ହଉଛେ। କଲିଯୁଗର ମନୁଷ୍ ତାର୍ ଚକାଚନ୍ଦ ଲାଗି ସଂସାରକେ ବିନାଶର ବାଟେ ଠେଲି ଦଉଛେ, ବିନାଶର ବାଟେ ଠେଲି ଦଉଛେ, ବିନାଶର ବାଟେ ଠେଲି ଦଉଛେ। ଦର୍ଶକ ବନ୍ଧୁ, କବିତା ସରଲା, ଆପଣମାନଙ୍କରନୁ ବିଦାୟ ନେମି। ଜୁହାର, ଜୟ ମା ସମଲେଇ।